ଜାଇ ଫୁଲରେ, ଆରେ ଜାଇ ଫୁଲ, ପିଲା ଦିନେ ବଂଶୀଧର, ପିଲା ଦିନେ ବଂଶୀଧର। ଜାଇ ଫୁଲରେ, ଆରେ ଜାଇ ଫୁଲ, ପିଲା ଦିନେ ବଂଶୀଧର, ପିଲା ଦିନେ ବଂଶୀଧର। ପୁତନାକେ କରିଥିଲେ ମର୍ଡର, ପୁତନାକେ କରିଥିଲେ ମର୍ଡର। ଜାଇ ଫୁଲରେ, ଆରେ ଜାଇ ଫୁଲ, ଇଟା କଲା କାନ କାର। ଏହେ! ତାକ ଦୁଲ ଦୁଲ, ତାକ ଦୁଲ ଦୁଲ, ତାକ ଦୁଲ ଦୁଲ, ମାଖନ ଫୁଲ। ଜାଇ ଫୁଲରେ, ଆରେ ଜାଇ ଫୁଲ, ପୁତନା ଆସିଲା ରୂପେ। ଜାଇ ଫୁଲରେ, ଆରେ ଜାଇ ଫୁଲ, ପୁତନା ଆସିଲା ରୂପେ। ଆରେ ବିଷ ଦେମି ବଲି ନନ୍ଦର ପୁଅକେ, ବିଷ ଦେମି ବଲି ନନ୍ଦର ପୁଅକେ। ଆହା ଜାଇ ଫୁଲ ଦେଖ ଗାଁ ଲୋକେ। ରସି ରସି ଗଲି ରେ, ହାୟ ରେ, ହାୟ ରେ, କରତି ହେଉଛେ ଛାତି। ହଁ, ହଁ। ଏ ରସି ରସି ଗଲି ରେ, ହାୟ ରେ, ହାୟ ରେ, କରତି ହେଉଛେ ଛାତି। ଆରେ ମୋହର ସାଙ୍ଗେ ନାଇଁ ରହେଲେ ରାତି, ରହେଲେ ରାତି। ରସି ଗଲି ରେ। ନାଇଁ ରହେଲେ ରାତି, ରହେଲେ ରାତି। ଧରା ପଡ଼ିଗଲ ରେ, ହାୟ ରେ, ହାୟ ରେ, ତୁମେ ଦଗାଦାର। ଇ କୁଞ୍ଜ ବିହାରୀ ମୋର୍ ବଇଁଶୀ ଧାରୀ, କୁଞ୍ଜ ବିହାରୀ ମୋର୍ ବଇଁଶୀ ଧାରୀ, କାଲି କାଁ ହେଲା ନାଇଁ ଆଇଲ କୁଞ୍ଜକେ ବୁଲି। ଆଗୋ ତୁମର ମନେ ମୋର୍ ମନ ବାନ୍ଧି ଦେଇଛେଁ ଧନ, ତୁମର ମନେ ମୋର୍ ମନ ବାନ୍ଧି ଦେଇଛେଁ ଧନ, ସେ ଗଣ୍ଠିକେ ନେଇ ପାରୁଛ ତୁମି, ସେ ଗଣ୍ଠିକେ ନେଇ ପାରୁଛ। ବାବୁର ମା କେ, ବାବୁର ମା, ଆସ। ଆହା ଯଶୋଦା କୃଷ୍ଣଙ୍କୁ କୂଲେ ବସାଇ, ନନା ମାନେ ବି ଆସ। ସମସ୍ତେ ଧରଲେ ବି ଚଲବା। ନନା ମାନେ ବି, ବଡ଼ ମା ମାନେ ବି, ମାଉସୀ ମାନେ ବି। ସମସ୍ତେ ଚିହ୍ନି ପକାବ ତମର ଛୁଆକେ। କେ ଜାନେ? ତାଙ୍କର ବାପା ଦାନ ଦକ୍ଷିଣା ଦେଲେ କି ନାଇଁ? ହଁ, 500 ଟଙ୍କା ଦେଲେ। ଦେଲେ ନା, ଦେଲେ ନା। ଆହା ଯଶୋଦା, ବାପା ହେଲେ ସୀତାଲୁ ବାପା ହେନ ନାଇଁ। ଶୀତ କରୁଛେ କି ନାଇଁ? ଦୂରେ ହଉଛେ। ବାପା ମା। ଧର, ଆସ ଆଜ୍ଞା। ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ ଶିବ। ଆହା ରାଧା ଦାମୋଦର ଯୋଡ଼ିବେ ନିକର। ସୁଜ୍ଞଜନ। ସୁଜ୍ଞଜନ, ସୁଜ୍ଞଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଜ୍ଞଜନ ହେ। ତୁମେ ବନବାସକୁ ଯାଇଥିଲ, ସେହି ସମୟରେ ତୁମର ସଙ୍ଗେ ମୁଇଁ ବି ଯାଇଥିଲି, କିନ୍ତୁ ତୁମେ ମତେ ଅଗ୍ନି ପରୀକ୍ଷା ଦେଇକରି ମତେ ଘରକେ ଆଣିଛ। ତୁମେ ତ ଶ୍ରୀରାମଚନ୍ଦ୍ର। ତ୍ରେତୟା ଯୁଗରେ ମୁଇଁ ଯେତେବେଲେ ପାତାଳପୁରକେ ଭାସି ଯାଉଥେ, ସେ ସମୟର କଥା ମନେ ପଡୁଛେ ତମକୁ? ହଁ, ହଁ। ସେଇ ସମୟରେ ତୁମେ ମୋର ପନତ କାନି ଧରି କରି ସୀତା, ମତେ ଛାଡ଼ି କରି ଯନି ସୀତା। ପ୍ରଭୁ, ମୁଇଁ ଇ ଜନ୍ମରେ ମରିଯିମି ସୀତା। ଇ ଜନ୍ମରେ ଆଉ ତୁମେ ମତେ ନାଇଁ ପନ। ନାଇଁ ସୀତା। ଦ୍ୱାପର ଯୁଗେ ତୁମେ ହିଁ ଥିବ କୃଷ୍ଣ। ଛାଡ଼ି ଦିଅ ମତେ। ନାଇଁ ସୀତା। ମୁଇଁ ହେଇଥିବି ରାଧା। ନାଇଁ ସୀତା। ସେ ଜନ୍ମରେ ତୁମର ମୋର ସାକ୍ଷାତ। ନାଇଁ। ଯଦି ସେଇ ତ୍ରେତୟା ଯୁଗର ରାମଚନ୍ଦ୍ର ଦ୍ୱାପର ଯୁଗରେ କୃଷ୍ଣ ହେଇକରି ଯଦି ଆସିଥିତେ, ବୋଇଲେ ପ୍ରେମ, ବିଶ୍ୱାସ, ଭାବ ନେଇକରି ମୋର ଘରକେ ଆସିଥିତେ। ସୀତା, ମତେ ଛାଡ଼ି କରି ଯନି ସୀତା, ପୃଥିବୀକୁ କାଦ କରିଦେମି ମୁଇଁ। ମତେ ଛାଡ଼ି ଦିଅ ପ୍ରଭୁ। ସୀତା। ଆଗୋ କାହୁଁ ଆସିବେ ମୋର ଦୁଃଖ ନାଥିବେ ଗୋ ଦୁଃଖିତ ନବନ ମାଲି। ଏ ମା, କାହୁଁ ଆସିବେ ମୋର ଦୁଃଖ ନାଥିବେ ଗୋ ଦୁଃଖିତ ନବନ ମାଲି। ଆର୍ ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ସେ ମତେ ଭୁଲି। ନାଇଁ ଭୁଲି ଗୋ। ଆର୍ ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ସେ ମତେ ଭୁଲି। ପ୍ରଭୁ। ତ୍ରେତୟା ଯୁଗରେ ତମେ ମତେ କମ୍ କଷ୍ଟ ଦେଇଛ ପ୍ରଭୁ? ତୁମର ପାଇଁ ମୁଇଁ 14 ବର୍ଷ ତୁମର ସାଙ୍ଗେ ସାଙ୍ଗେ ବନବାସ ଗଲି। ବନବାସ ଗଲ? ସେଇ ଲଙ୍କପତି ରାବଣ ମତେ ସୀତାକୁ ଚୋରି କରି କରି ନେଇଗଲା। ଅଶୋକ ବନରେ ମତେ କେତେ ଦିନ ପର୍ଯ୍ୟନ୍ତ ରଖିଥିଲା। ଫିର୍ ବି ତମର କଥା ମାନିକରି ମୁଇଁ ତମକୁ ବିଶ୍ୱାସ କରି କରି ତୁମର ସାଙ୍ଗେ ମୁଇଁ ଘରକେ ଆସିଲି। ମତେ ତୁମର ଭାଇ ଲକ୍ଷ୍ମଣକୁ କହିକରି ତୁମେ ମତେ ପୁଣି ଥରେ ଅରଣ୍ୟରେ ବନବାସ ପଠେଇଦେଲ। ସେଇ ସମୟରେ ମୁଇଁ ଗର୍ଭବତୀ ଥିଲି। ତୁମେ ଏତେ ତମର ନିଷ୍ଠୁର ଜୀବନ ପ୍ରଭୁ। ଆହା। ବନବାସ କାଳରେ ବାଲ୍ମୀକି ଆଶ୍ରମରେ ଆଶ୍ରୟ ନେଇକରି ମୁଇଁ ଗର୍ଭ ପ୍ରସ୍ଥାନ କରିଥିଲି। ହଁ। ମୋର ଗର୍ଭରୁ ଜନ୍ମ ହେଇଥିଲେ ଲବ। ମୁଇଁ ଯେତେବେଲେ ବନବାସ ଗଲି ଗୋ ସହି, ତ ସେତେବେଲେ ସେଟା ମୁଇଁ ତମକୁ କହିଥିଲି, ଚାଲ ମୋର୍ ସାଙ୍ଗେ ବୋଲି। ଇ ତମର ଗର୍ଭରୁ ଜନ୍ମ ହେଲା ଲବ। ଆଚ୍ଛା, ଗୁଟେ ସ୍ତ୍ରୀକୁ ଅର୍ଦ୍ଧାଙ୍ଗିନୀ କହେସନ୍। ହଏ। କାଏଁ ଯେ ଅର୍ଦ୍ଧାଙ୍ଗିନୀ କହେସନ୍? ତୁମର ଅର୍ଦ୍ଧ ଅଙ୍ଗ ଆଏ ବୋଲିକରି ମତେ ଅର୍ଦ୍ଧାଙ୍ଗିନୀ କହିଥିଲ ତୁମେ। ଓ, ଯେମିତି କି ମୋର୍ ସ୍ୱାମୀ ଯଦି ଏକଲା ବନବାସକୁ ଯିବେ, ମୁଇଁ ଘରେ ଥାଇକରି କାଣା କରିମି? ସେଥିର୍ ପାଇଁ ପରେ ମୁଇଁ ତୁମର ସାଙ୍ଗେ ଯାଇଥିଲି। ତୁମେ ମତେ ଏତେ ଅବିଶ୍ୱାସ କରୁଛ, ଛି, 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 ଛି। ପାହାଡ଼ ଯେଉଁଠି ଥାଏ, ସେଇଠି ଝରଣା। ତୋ ମନର ମୋ ମନର ଗୋଟିଏ ଠିକଣା। ଠିକଣା ନଥିଲେ ପାଦ ହୁଏ ବାଟବଣା। ରହିବି ରହିଛି ସାଥୀ ମୁଁ ତୋ ବିନା। ସପନ ଅଧା ରହେ। ନା, ମତେ ଛାଡ଼ି କରି ଯାଅନି ସୀତା। ନିଦ ତ ଭାଙ୍ଗି ଗଲେ ସାଥିରେ ସାଥିରେ। ଫିରିଆ ସାଥିରେ। ସରିବନି ଏଇ ଆମ ପ୍ରେମ, ପ୍ରେମ, ପ୍ରେମ। ତୋ ପାଇଁ ନେବି ମୁଁ ସାତ ଜନମ, ତୋ ପାଇଁ ନେବି ମୁଁ 100 ଜନମ। ହେ ଭଗବାନ। ହଏ ଗୋ ପିଲା। ହଁ, ହଁ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ, ତୁମର ଧୀବର ଧୋଇଲା ପାଦ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ। ଆରେ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ। ହଇ କି ବାପ ଧନ କଲା କାହ୍ନୁ। ହଁ, ହଁ। ଯଦି ପ୍ରକୃତେ ତୁମେ ଯଦି ସେଇ ତ୍ରେତୟା ଯୁଗର ରାମଚନ୍ଦ୍ର, ଦ୍ୱାପର ଯୁଗରେ ପରମ ବ୍ରହ୍ମ କୃଷ୍ଣ ହେଇକରି ଜନ୍ମ ହେଇଛ, ମୋର ଘରକୁ ତୁମେ ଆସିଛ ବୋଇଲେ ମୁଇଁ ତମକୁ କଥାଟେ ପଚରାମି। ସେଇ ପ୍ରଶ୍ନର ଉତ୍ତର ଯଦି ତୁମେ କହିଦେବ ବୋଇଲେ ଜାଣିପାରମି ଯେ ପ୍ରକୃତେ ନାରାୟଣ ମୋର ଘରକେ ଆସିଛନ୍ତି। ହଁ, ହଁ। କେନ? ଦୁଲହେନ ଗ୍ରାମରୁ ଆସିଛନ୍ ମଞ୍ଜୁଳା ପାତ୍ର। ବେଡ଼ି ଲାଜୁଛେ। ଦୀପ୍ତି ବାଳିକା, ମାନିକେରାରୁ ସମ୍ମାନ ସହିତ କିଛି ଟଙ୍କା। ଟିକେ ସର, ସନ୍ଧ୍ୟାର ତ ନାନୀ। ଆଗୋ କୁଞ୍ଜ ବନେ ରାଧା କୃଷ୍ଣ କରୁଥିଲେ କେଳି, କରୁଥିଲେ କେଳି। ଆଗୋ ଟିକେ ସର ବାଳକ ନାମେ ଦିଅ ହୁଲାହୁଲି। ହରି ବୋଲ। ଆଗୋ 300 ଟଙ୍କା ଭାରତ ମୁଦ୍ରା କରିଲେ ଅର୍ପଣ, ଆହା କରିଲେ ଅର୍ପଣ। କୁଶଳରେ ରଖିଥିବେ ପ୍ରଭୁ ନାରାୟଣ। ଦୁଃଖ ଯାଇ ତାର ସୁଖ ପରପତ ହେଉ। କୁଶଳରେ ରଖିଥିବେ ପ୍ରଭୁ ମହାବାହୁ। ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ ଯେ। ପ୍ରଭୁ ନାରାୟଣ ଯେ। ସୁଜ୍ଞ ଜନ ହେ ଜନେ ସୁଜ୍ଞ ଜନ। ହଇ ବାପ ଧନ ମୋର୍ କଲା କାହ୍ନୁ। ବାବୁ ଅଟକୁ। ହଏ ଗୋ ସୁରପିଲା ଶ୍ୟାମ ଘନ, ତୋର୍ ଠାନେ ନାଇଁ ନ ମନ। ଅଛେ ଗୋ ମାଇ, ନାଇଁ ଅଛେ। ନା। ଇ ଆମର୍ ଗାଁ ଲୋକେ ଜାନଲେ ମତେ, ମତେ। ନନି ଲୋ କେତେ କରବେ ହିନି ମାନ। ମାନ। ଆମର୍ ଯେନ୍କି ଜନ୍ମଦିନ ପାଳନ କରିଥିଲେ, ଆମର୍ ବାବୁକେ ଟିକେ ରେଡି କରି କରି ଇନକେ ଆନିଥା। ବାବୁକେ ଟିକେ ରେଡି କରି କରି। ଆମର୍ ପରା ଲୋକ୍ ଜାନଲେ ମତେ କେତେ କରବେ ହିନି ମାନ। ହଏ ଗୋ ସୁରପିଲା ଶ୍ୟାମ ଘନ, ଠାନେ ନାଇଁ ନ ମନ। ହଏ ଗୋ ସୁରପିଲା ଶ୍ୟାମ ଘନ, ଠାନେ ନାଇଁ ନ ମନ। ଭଗ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର୍, ନାଇଁ ଠକି। ଆଗୋ ରାଧା କୃଷ୍ଣ ବାଲ୍ୟ ବିବାହ କାଏଁ ଯେ ନାଇଁ କହୁଛ? ଲା, ଲା, ଲା। ହେ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକି ଗୋ। କି ରାଧା କୃଷ୍ଣ ବାଲ୍ୟ ବିବାହ କାଏଁ ଯେ ନାଇଁ କହ। କହ ଜଲଦି ରଙ୍ଗ ହଳଦୀ ଜନା ଯିବାଟା ନ ପନ ଏ। ପନ। କହ ଜଲଦି ରଙ୍ଗ ହଳଦୀ ଜନା ଯିବାଟା ନ ପନ। ହାଗା ସାରା ପାଲା ସମାଧାନ ତଥା ନା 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 ନା। ଖାଇଲ ରେ ମୁଝା ମାଝା ତଲର ଝୁନ ଗାଡ଼ିଲା। ସେଲ ମାଇକେଲ ଜାନଲ, ସେଲ ମାଇକେଲ ଜାନଲ, ସୁଖେ କହିଲ ପେଟି ପିଲା। ଖାଇଲ ରେ ମୁଝା ମାଝା ତଲର ଝୁନ ଗାଡ଼ିଲା। ଏ ବାବୁ, କାଏଁ ଲାଜୁଛ ଆମକେ? ଘରକେ ଆସ ସତେ, ତୁମର ଶଶୁର ବିହା ହେଇଛନ୍ ଆମର ଶଶୁର ମାକେ, ଆମର ଶଶୁର ମାକେ। ହଏ ଗୋ ସୁରୁ ପିଲା ଶ୍ୟାମ ଘନ ତୋର ଠାନେ ନାଇଁ ନ ମନ। ହଏ ଗୋ ସୁରୁ ପିଲା ଶ୍ୟାମ ଘନ ତୋର ଠାନେ ନାଇଁ ନ ମନ। ବଡେ ବାବୁ କେ ପଛେ ଆନବ, ମୁଇଁ ହେନ ଅଟକେ ଥାଅ। ବଡେ ବାବୁ ପଛେ ଆନବ ଟିକେ। ପ୍ରଶ୍ନ ଉତ୍ତର ଗୁଟେ ସରି ଯାଉ। ମାଇ ଗୋ, ଶୁଣ ଶୁଣ ପରାଣ ମିତ। ମିତ, ମିତ। ଇଟା ରାଧା କୃଷ୍ଣଙ୍କର ବିବାହ ଚରିତ ଗୋ, ଶୁଣ ଶୁଣ ପରାଣ ମିତ। ଶୁଣ ଶୁଣ ପରାଣ ମିତ। ଇଟା ରାଧା କୃଷ୍ଣଙ୍କର, ରାଧା କୃଷ୍ଣଙ୍କର ବାଲ୍ୟ ବିବାହ ଚରିତ, ଶୁଣ ଶୁଣ ପରାଣ ମିତ। ଚାରି ମେଘ ଖମ୍ବ ହେଲେ ତ ଗୋ ରୁକାବତୀ ତାରାଗଣ ତ। ମାଇ ଗୋ। ଅନିଲ ପାତ୍ର ନାମରେ। ହଁ, ହଁ। 50-50 ଟଙ୍କା ସମସ୍ତଙ୍କୁ ପ୍ରଦାନ କଲେ। ସେଇ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତେ ଏକବାର। ମା ମାନଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୁଏ। ଗଣେଶ ଭଲ ବୁଦ୍ଧି ବିଦ୍ୟାରେ ପ୍ରବଣ କରନ୍ତୁ। ଭଲ କରି ପାଠ ଆସ। ପ୍ରଭୁ ମା ବାପାକୁ ମୁଣ୍ଡିଆ ମାରବ, ଭଲ କି ପାଠ ପଢ଼ବ। ରଖିଥାନ୍ତେ ଏକବାର। ଆଗନ୍ତୁକ ରାଜମହାଲକ୍ଷ୍ମୀ ସକଳାର ସିଦ୍ଧି, ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ, ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ସୁକଲ୍ୟାଣ ଭବ, ଦୀର୍ଘାୟୁ ଭବ। ମାଇ ଗୋ, ଚାରି ମେଘ ଖମ୍ବ ହେଲେ ତ ଗୋ, ପୁରୁଷାବତୀ ତାରାଗଣ ତ। ଭୁଜି ଚାଲିଥିଲା, ଭୁଜି ଚାଲିଥିଲା, ଭୁଜି ଚାଲିଥିଲା ଦଧି ଅନ୍ନ ତ। ଶୁଣ ଶୁଣ ପରାଣ ମିତ। एक राजा को एक रानी है, सपने अपने भी सच कहानी है, और क्या जिंदगानी है। ତ ମାଇ ଗୋ, ଚାରି ବେଗ ଆସିକରି ଖମ୍ବ ହେଇଥିଲେ, ହଁ। ରୁକାବତୀ ତାରଗଣା ହୋଇଥିଲେ, ତାରଗଣା। ଭୁଜି ଚାଲିଥିଲା ଦଧି ଅନ୍ନ। ଆଗୋ ତୁମ ପକ୍ଷରୁ ଆଠ ଜଣ ଗୋ, ଆମ୍ଭ ପକ୍ଷରୁ ଆଠ ଜଣ। ଆଗୋ ମିଶି 16 ଜଣ, ମିଶି 16 ଜଣ, ମିଶି 16 ଜଣ ହୋଇଥିଲେ ତ ଗୋ, ଶୁଣ ଶୁଣ ପରାଣ ମିତ। जैसे जैसे जैसे। सखी के लिए बस। ବଟୁ ମୂଲା ଭାର ନେଲା ଗୋ, କ୍ଷମା ସଲା ବିଧା ମାଇଲା। ବିଧା ମାଇଲା। ନାରଦଙ୍କ ବୀଣା, ନାରଦଙ୍କ ବୀଣା, ନାରଦଙ୍କ ବୀଣା ବାଜିଥିଲା ତ ଗୋ, ଶୁଣ ଶୁଣ ପରାଣ ମିତ। मौत किसी को ना छोड़ेगी। ना छोड़ेगी। मौत किसी को ना छोड़ेगी। राजा हो या रानी, ये तेरा। ଆମର ଖୁସିରାମ ହଂସ ବାଳକ। ବାଳକ। 50-50 ଟଙ୍କା ସମସ୍ତଙ୍କୁ ପ୍ରଦାନ କଲେ। ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ, ବୋଲ ଆନନ୍ଦ ଏକବାର। ସେହି ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ବିଧୁ ବଦନୀ ପରାଣ ମିତ। ମାଇ ଗୋ, ଆଗୋ ଯଦି ମନେ ପରତେ ନାହିଁ ଗୋ, ହରିବଂଶ ଦେଖିବ ଯାଇ। ଭାବି ଜୟ ଦେବ, ଭାବି ଜୟ ଦେବ, ଭାବି ଜୟ ଦେବ ଲେଖିଦେଲେ ତ ଗୋ, ଶୁଣ ଶୁଣ ପରାଣ ମିତ। ଚିରି ଦେବା ଆଗରୁ ଚିଠି ଥରେ ପଢ଼ି ଦେଖ। ପଢ଼ି ଦେଖ। ଭୁଲି ଯିବା ଆଗରୁ ଆଉ ଥରେ ଭାବି ଦେଖ। ହେ ଭଲ ପାଇ କିଏ କେତେ ଯେ ଯାତନା। ଭଲ ପାଇ କିଏ କାହାକୁ ଠକିଛି, ନିଜକୁ ପଚାରି ଦେଖ, ଆଉ ଥରେ ଭାବି ଦେଖ। ଚିରି ଦେବା ଆଗରୁ ଚିଠି ଥରେ ପଢ଼ି ଦେଖ, ଭୁଲି ଯିବା ଆଗରୁ ଆଉ ଥରେ ଭାବି। ପିଣ୍ଟୁ। ମାଇ ଗୋ, ଇଟା ହେଲା ରାଧାକୃଷ୍ଣଙ୍କର ବିବାହ ଚରିତ୍ର। ତରା ତରା କେଁ ଦେଉଛ ସାହୁ? ଯେ ବାବୁ ଦିଆକେ ବୋଲସନ୍ ଦିଆ। ହେ ରେ ଆଜ୍ଞାଟା କହିଦେମା ନ। ଅ ଦିଆକେ ବୋଲସନ୍ ଟାଇଟ୍ ଦିଆ। ମାଇ ଘରକେ ଆମେ ଗୁଟେ ପ୍ରଶ୍ନ ପଚରାମା। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ସିନ୍ଧୁର ଜନ୍ମ କଥା ଦେବ ବୁଝାଇ। ବିବାହିତା ନାରୀ କେତେ ଜାଗାରେ ଧାରଣ କଲେ? କେଉଁ କେଉଁ ପୁଣ୍ୟ ଫଳ ମିଳେ ଗୋ ମାଇ, କହିବ ତାହାର ନାମ। ପୁଣି କେଉଁ କାହାକୁ ଛାଡ଼ିଲେ ଗୋ ପତିତା ମିଳେ, ଏ କଥା କହ ବହନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। କାଣାକେ ଅନୁମାନ କରସ ଗୋ? ମାଇ ଗୋ, ମାଇ, ତ ଝିଅ ପିଲାମାନେ କାଣାକେ ଛାଡ଼ି କରି ଗଲେ ସ୍ୱାମୀଟା ମିଲସି? ଆଉ ସିନ୍ଦୁରଟା କେନୁ ଜନ୍ମ ହେଲା? ହେ ସିନ୍ଦୁର ହେଲା ତ ହେଲା, ହେ ସିନ୍ଦୁର କଲିଆ କେ ଯେ ନି ହେଲା କି ହଲଦିଆ କେ ଯେ ନି ହେଲା, ଧୁପ୍ କଲର ବି ନି ହେଲା କି ସବ୍ ଲାଲ କେ ଯେ ହେଲା, ହେ କଥା ଫେର୍ କହବ। କିନ୍ନର? ଓହୋ, ବୋଲେ ସେ କଥା ଫେର୍ କହବ। ଓ, ସିନ୍ଦୁର। ଏ, ମା ମାନେ ତ ଗାଧି ଯାଏସନ୍ କଲି ଯୁଗେ। ଗାଧି କରି, ହେଁ? ଇବାଟା ଶୁନି ଆଜ୍ଞା ହୋ। ହେ ପଛେ ମୁଇଁ କଦଲୀ ଗୁଟେ ଖଉଥିସି ଆଜ୍ଞା, ଦେଖ। ଧାରଣ କରାହଉଛି। ଧାରଣ କଲା ବେଲେ ସମସ୍ତେ କହୁଛନ୍ତି ସଧବା, ସିନ୍ଦୁର ନ ପିନ୍ଧିଥିଲେ ବିଧବା। ହେଲେ ଗାଧିଲା ସମୟରେ ନାରୀ କୋଉଠି ରଖୁଛି ସିନ୍ଦୁର? କି କି ପାପ ଲାଗେ? ହଁ। ହେଲେ କଣ ଛାଡ଼ିକି ଗଲା? ଆଉ ଗୋଟେ ଦୁଇ ନମ୍ବର ପ୍ରଶ୍ନ, ମା ବାପାଙ୍କୁ ଛାଡ଼ିକି ଗଲା, ସେଠି ସ୍ୱାମୀ, ସେଠି ମା ବାପା ପାଇଲା। ହେଲେ କଣ ଛାଡ଼ିକି ଗଲା, ସେଠି ସ୍ୱାମୀ ପାଇଲା? ଦୁଇଟା ମୋର ପ୍ରଶ୍ନ। ସ୍ନେହା ପାତ୍ର। ମତେ ଛାଡ଼ି ରହି ପାରିବୁ? ନାଇଁ, ନାଇଁ। ମଠୁ ଦୂରେ ରହି ପାରିବୁ? ନାଇଁ, ନାଇଁ, ନାଇଁ। ଆରେ କାଲି ଯଦି ହଜି ଯିବି, ଖୋଜିଲେ ତୁ ନ ପାଇବି, ଝୁରିବୁ ନା ମୋ ପାଇଁ? ଜାଣିଛି, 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 ତୁ ଶହେ ଜନମ ନବୁ ମୋରି ପାଇଁ, ମୁଁ ଶହେ ଜନମ ନେବି ତୋରି ପାଇଁ। ସ୍ନେହ ପାତ୍ର, ସ୍ନେହ ପାତ୍ର, 50 50 ଟଙ୍କା ଦେଇଛନ୍ତି। ଜାଣିଛି, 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 ଭଗବାନ ମଙ୍ଗଳେ ରଖିଥିବେ ସେ ବାଳିକାକୁ। ଆହା! ମଙ୍ଗଳେ ରଖିଥିବେ ସେ ବାଳିକାକୁ। ଇହା ମୋର୍ କଲା ବଦନ। ଇହା ମୋର୍ କଲା ବଦନ। ଇ ମୋର୍ ମଥାର ସିନ୍ଦୁର, କହୁଛେଁ ଶୁନ ଗୋ କଲା କାନୁ କଲା ବଦନ। ମୋର୍ ମଥାର ସିନ୍ଦୁର, କହୁଛେଁ ଶୁନ ଗୋ କଲା କାନୁ କଲା ବଦନ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ ତ। ଏ ମା ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ ତ। ବ୍ରାହ୍ମଣ ଦେଲେ ଗୋ ମୋର୍ ବାହା ସୂତା। ବ୍ରାହ୍ମଣ ଦେଲେ ଗୋ ମୋର୍ ବାହା ସୂତା। ଇ ସବୁ ଅଲଙ୍କାର ତୁମେ ଜାଣ ଗୋ ମୋର କଲିଆ ବଦନ। ଏ କଲିଆ, ଫୁଲମାଲିଆ, ନୀଲ ରତନ। ଧନକାଲିଆ, ଫୁଲମାଲିଆ, ଅଁଲା ରତନ। ତତେ କହୁଛେଁ ସିନ୍ଦୁର ଜନମ ଗୋ ମୋର କଲିଆ ବଦନ। ପାସ୍କେ ପାସ୍କେ ଆଏସନ୍ ଜି। ଦେଖ ତ। ସିନ୍ଦୁରଟା ଆଦିମାତାଙ୍କର ରଜରୁ ଜନ୍ମ ହେଲା। ହଁ, ହଁ। ଆଦିମାତା ଯେତେବେଲେ ଜନ୍ମ ହେଲେ, ହଇ ଗୋ। ଆଦିମାତା ରଜବତୀ ହେଲେ। ହେଲେ ଗୋ। ତାଙ୍କର ରଜଟା ଯେତେବେଲେ ବସୁଧାରେ ପଡ଼ିକରି ଶୁଖି ଯାଇଛି। ଶୁଖିଗଲା। ହଁ, ହଁ। ଆଦିମାତାଙ୍କର ରଜରୁ ସିନ୍ଦୁରଟା ଜାତ ହେଲା। ଜାତ ହେଲା। ରଜ ଯେନ୍ତା ଲାଲ ବର୍ଣ୍ଣ, ହଁ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ଏ ନାନୀ। ହଁ। ମା ମାନେ ସିନ୍ଦୁରକେ ପାଞ୍ଚଟା ଜାଗାତି ଧାରଣ କରସନ୍। କେନ୍ କେନ୍ ଜାଗା ଗୋ? ପତି, ସତୀ, ହଁ। ଭକ୍ତି, ହଁ। ଦୀକ୍ଷାତି, ହଁ। ଶଙ୍ଖାବତୀ। ଶଙ୍ଖାବତୀ। ପହଲାଟା ନିଜ ସ୍ୱାମୀ ଲାଗି, ହଁ, ହଁ। ଦ୍ୱିତୀୟରେ ସତୀପଣ ଲାଗି, ହଁ। ତୃତୀୟରେ ଭଗବାନଙ୍କର ପାଇଁ ଭକ୍ତିରେ, ଚତୁର୍ଥରେ କର୍ଣ୍ଣମନ୍ତ୍ର ନେଇ ସାରିଲା ପରେ ସିନ୍ଦୁର ଚନ୍ଦନ ଲଗାଯାଏସି କର୍ଣ୍ଣରେ ଦୀକ୍ଷା ନେଲା ପରେ, ଆଉ ଚତୁର୍ଥରେ ନିଜ ସ୍ୱାମୀର ମଙ୍ଗଳ ପାଇଁ ଶଙ୍ଖାରେ। ତ ଗାଧି ଗଲେ କେନ୍ ଜାଗାରେ ଲଖି କରି ଯିବାର କଥା ଆଜ୍ଞା ପଚରିଥିଲେ? ଗାଧି ଗଲେ ତ ସାମ୍ପୁ ସାବୁନ ମଗଲା ସିନ୍ଦୁର ମାଖି ଯାଉଛେ, ମିଟି ଯାଉଛେ ଯେ, ହେଟା ବିଧବା କି ସଧବା ବୋଲେ। ତୁମେ କଥା ହେସ କେତେ ଲାଡ଼େ ଗେଲେ ଗୋ, ବନକେ ଗାଧି ଗଲା ବେଲେ। ହେନେ ତ, ହେନେ ତ, ହେନେ ତ। ଆମେ ଯଦି ବିବାହିତ ନାରୀ ମାନେ ହଁ, ହଁ। ଗାଧି ଗଲା ସମୟରେ ସିନ୍ଦୁର ତ ଆମେ କେନ୍ ଜାଗାତି ରଖମା? ତ ସିନ୍ଦୁରଟା ତ ଲଗାସନ୍। ହଁ। ମାନେ ଗୁଟେ ଗୁଟେ ନି ଜାନଲା ଲୋକ ଫୁଚି ଦେସନ୍ କି ନି? ହଁ। ସେଟା କେନ୍ତା ଭାବରେ ଛଡ଼ାବାର କଥା ସେ କଥା। ପ୍ରକୃତରେ ଆମେ ଯଦି ବନ୍ଧର ପାନି ବୁଡ଼ି କରି ଗାଧମା ବେଲେ ସିନ୍ଦୁରଟା ଧୁଇ ହେଇଯିବା। ହଁ, ହଁ। ବେଲେ ଧୁଇ ହେଇଗଲା ସମୟରେ ଆମକୁ ବିଧବା ସଙ୍ଗେ ସମାନ ହେଇଯିବା। ହଁ, ହଁ। ଗାଧି ଯିବାର ଆଗରୁ ଡେବ୍ରି ହାତର ଇ କନିଷ୍ଠ ଆଙ୍ଗୁରରେ ଏନ୍ତା ପୁଛି କରି, ଡେବ୍ରି ଗୋଡ଼ର ଲେଡ଼ିରେ ତାକେ ପୁଛି କରି ଆମେ ଯଦି ସ୍ନାନ କରି ଯିମା, ଆମ ପାପ ନାଇଁ ଲାଗେ, ସଧବା ନାରୀ ବୋଲି ସଧବା ନାରୀ ବୋଲି କୁହାଯିବା। ଆଉ ଯଦି ନେଇ ପୁଛି କରି ଡେବ୍ରି ହାତରେ ଗାଧି ଯିମା, ବେଲେ ବିଧବା ସଙ୍ଗେ ସମାନ ହେଇଯିମା। ରେତି ଦେଲେ ସେଟା ବିଧବା ସଙ୍ଗେ ସମାନ। ତାପରେ ମାକେ, କାହାକେ ଛାଡ଼ି କରି ଗଲେ ସ୍ୱାମୀ ମିଲସି? ମାର ବଦଲାତି ମା। ମା ମିଲ, ଶାଶୁଟେ ପାଇବ। ଶାଶୁ। ବାପାର ବଦଲାତି ଶ୍ୱଶୁର। ଶ୍ୱଶୁର। ଭାଇର ବଦଲାତି ଦିଅର। ଦିଅର। ଭଉଣୀ ବଦଲାତି ନଣନ୍ଦ। ନଣନ୍ଦ। ଘର ବଦଲାତି ଘର। ଘର। ହେଲେ କାହାକେ ଛାଡ଼ି କରି ଆମେ ଯାଏସୁ ଯେ ଆମକୁ ସ୍ୱାମୀ ମିଲସି? ନିଜର ଘର। ଘର ବଦଲାତି ଘର ତ ପାଉଛେ। ନିଜର ବଂଶକେ ଯଦି ଆମେ ଛାଡ଼ିଦେମା, ମାନେ ବର୍ଗ। ବର୍ଗକେ, ଆଉ ଅଲଗା ବର୍ଗ କର୍ମା ବୋଇଲେ ଆମକୁ ସ୍ୱାମୀ ମିଲସି। ସ୍ୱାମୀଟା ମିଲସି। ବୋଇଲେ ତୁମେ କାଣା ଲେଖାସଲ ଏଇ? ଏ ମୁଇଁ ମହାନନ୍ଦ ଲେଖ୍ସି। ମହାନନ୍ଦ ଲେଖୁଛୁ ଯେ ଆମର ଛତ୍ରିଆ ଘରକେ ଗଲେ କାଣା ଲେଖବୁ? ମହାନନ୍ଦ ଲେଖ୍ମି। ହଁ, ମହାନନ୍ଦ ଲେଖବୁ, ଛତ୍ରିଆ ଲେଖବୁ। ଆରେ ଆମେ ତମର ମହାନନ୍ଦ ଘରକେ ଘର ଜୁଆଁ ଗଲେ ବି ଆମେ ମହାନନ୍ଦ ଲେଖୁ, ଛତ୍ରିଆ। ଆମେ ତ ରେ ନନି ଜୁଆନ ପିଲା ଲୁହାର ବଲା। ତୁମେ କାଣା ଲେଖସ ଗୋ ପିଲା? ମୁଇଁ? ହଁ। ମୁଇଁ ମହାନନ୍ଦ। କେଁ ସେ ଦୁଇ ଲୋକ ଭଲ ପିଆ ପୁଇ ହେସ ଗୋ? ହେଁ? ଏ ଭାଇ, ଦାଦା, ମୋର୍ ଭାଇ ହେ। ଏ ଦାଦା। ବଲ୍, ବଲ୍। ବଲ୍, ବଲ୍, ବଲ୍। ତ ଆମେ ଯଦି ବଂଶକେ ଛାଡ଼ିକରି ଅନ୍ୟ ବଂଶ କରିଯିମା, ବୋଇଲେ ଆମକୁ ସ୍ୱାମୀଟା ପ୍ରାପ୍ତ ହେସି। ହଁ, ହଁ। ବୁଝିପାରୁଛ? ହଁ, ହଁ। ଶୁଣି ଆଗୋ ଶୁଣି ରାଧିକା ହୋଇଲେ ମୌନ। ବଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଡ଼ା ଖଞ୍ଜା ସହିତେ, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ, ନାରାୟଣ। ଯାଇ ପଲଙ୍କ ଉପରେ ବସିଲେ ନାରାୟଣ। ଏ ବଡ଼ା ନା କାନ୍ଦୁଛେ ବେଡ଼ା, ଜୁଆନ ହେଲା ନା। ଓଏ, ଏଟା କେ ଛୁଆ ଲୋକ ମାନେ ନି କାନ୍ଦବା ନା। ଏଟା ମା ବଲବ। କୃଷ୍ଣଙ୍କୁ କରନ୍ତି ଦୋଲି, ନ କାନ୍ଦ, ନ କାନ୍ଦ, ମୋ ବନମାଳୀ। କାଁ ହଉଛ ଗୋ, କାନ୍ଦୁଛି ଯେ? ନ କାନ୍ଦ, ନ କାନ୍ଦ, ମୋ ବନମାଳୀ, ମୋ କୃଷ୍ଣ ରେ। ଏ ତତେ ଦୁଧ ଭାତ ଖୁଆଇବି, ମୋ କୃଷ୍ଣ ରେ। କୃଷ୍ଣ ନାମ ସପ୍ତ ବାର କହିବ ଶିଶୁ ଦକ୍ଷିଣ କର୍ଣ୍ଣର, ମୋ କୃଷ୍ଣ ରେ। ଏ ବାପ ଦାମ ଦେଲେ ଦାମୋଦର, ମୋ କୃଷ୍ଣ ରେ। ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଇ ବାଲକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଏ ବାଲକ ବୟସ ଯେ 120 ବର୍ଷ। 120 ବର୍ଷ ପ୍ରିୟ, 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ ପ୍ରିୟ, ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ, କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ ପ୍ରିୟ, ପ୍ରଭୁ ନାରାୟଣ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରିୟ, କରିବେ ଆପଣ। ମଙ୍ଗଳରେ ରଖିଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ ପ୍ରିୟ, ପ୍ରଭୁ ନାରାୟଣ। ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। କାନ୍ଦୁଛୁ ବୁଆ? କାନ୍ଦୁଛୁ କେ? ନାଇଁ କାନ୍ଦବାର୍। ନାଇଁ କାନ୍ଦବା, ନାଇଁ କାନ୍ଦବା। ଅଜିତ। ଆମର୍ ଅଜିତର ମା ବାପା, ଦାଦା ଆଇ, ଯେତେ ବି ତାଙ୍କର ନନା ମାମୁ ସମସ୍ତେ ଆସିଛନ୍। ନନା ମାମୁ, ମଉସା ମେସି, ବଡ଼ମା ବଡ଼ୁ, କକା କାକି, ରୁଙ୍ଗା ରୁଙ୍ଗି, ସୁଙ୍ଗା ସୁଙ୍ଗି, ମିତ ମିତ, ତାର୍ ଲୋକେ ବାକେ ଯେତେ ଅଛନ୍, ସମସ୍ତେ ଆସ, ଦାନ ଦକ୍ଷିଣା କରି କରି ଅଜିତକୁ ମୁକଲେ କରି ନେବ। କରବ, ଆରୁ ନେବ। ନାଇଁ ଡାକୁନା, ବୋଇଲେ ଏକୋଇଶିଆ ନାଇଁ ଶିଖିଲେ, ଜନ୍ମଦିନ ନା? ଜନ୍ମଦିନ ନା? ଆସ, ମା ବାପା ବି ଆସ।